ସୋ ହ୍ୟାଲୋ ଗାଇସ୍, ଚେରେ ଉଡ଼ିଗଲା, ବୁର୍ ଛିଡ଼ିଗଲା, ଆର୍ ଗୁଟେ ନୂଆ ବ୍ଲଗ୍ ନେ ସବକେ ମୁଇଁ ସ୍ୱାଗତ କରୁଛେଁ। ଆମର୍ ଆଡ଼େ ଏତେ ବର୍ଷା ହେଲାନ ଯେ ଆମର୍ ସବକର୍ ଗାଁଡ଼ ଫାଟି ଗଲାନ। ତ ହ୍ୟାଲୋ ଫ୍ରେଣ୍ଡସ୍, ତ ଆଶା କରୁଛେଁ ତମେମାନେ ସଭେ ଭଲ୍ ଥିବ। ତ ଚେରେ ଉଡ଼ିଗଲା, ବୁର୍ ଛିଡ଼ିଗଲା, ଆର୍ ଗୁଟେ ଆମର୍ ବ୍ଲଗ୍ ନେ ତମକେ ମାନକେ ସବକେ ମୁଇଁ ସ୍ୱାଗତ କରୁଛେଁ ଇ ବ୍ଲଗ୍ ନେ। ତ ଦେଖି ପାରୁଥିବ ଫ୍ରେଣ୍ଡସ୍, ପୁରା ଆମର୍ ଚୁଆଁ ଯେନ୍ଟା ଅଛେ, ତାମାନେ ଚହଲା ବଲସୁଁ। ତ ଦେଖି ପାରୁଥିବ, ବର୍ଷା ଲାଗି ପୁରା ପେକ୍ ହେଇଯାଇଛେ। ଆର୍ ସବୁଆଡ଼େ ତ ଏତେ ବର୍ଷା ହଉଛେ, ପୁରା ଗାଁଡ଼ ଫାଟି ଯାଉଛେ। ଆର୍ ଆମେ ଯେତେ ଚାଷ୍ ବାସ୍ କରୁଥିନୁ ନିକେଁ, ପାନି ତ ପୁରା ବୁଡ଼ିକରି ସବା କୁହି କୁହା ଗଲାନ। ଭେଣି ତ କିଛି ନୁହେଁ ଛାଡ଼, ଯେତେ ଝୁନଗା ଜଗେଇଥିନୁ, କର୍ଲା ଜଗେଇଥିନୁ ନିକେଁ, ସବକର୍ ଗାଁଡ଼ ଫାଟି ଗଲାନ ପୁରା। ଆର୍ ଦିନେ ଦୁଇ ଦିନ ବର୍ଷା ହେଲେ ନିକେଁ, ପୁରା କୁହି ଯିବା, ବୁର୍ ଖାଇଯିବା। ଚାଲ ଦେଖେଇ ଦଉଛେଁ କେନ୍ତା ହେଇଛେ ଯେ। ଦେଖି ପାରୁଥିବ, ଇଫାଲେ ଝୁନଗା ଜଗା ହେଇଛେ, ଇଫାଲେ ଯେନ୍ତା ଝୁନଗା ଜଗା ହେଇଛେ, ଆର୍ ସେଫାଲେ ଯେନ୍ତା କର୍ଲା ଜଗା ହେଇଛେ। କର୍ଲା ତ ଗାଁଡ଼ ଫାଟି ଯାଏସି, ଦେଖି ପାରୁଥିବ, ଖାଲେ ବି ପାନ୍ ଅଛେ ତାର୍। କର୍ଲାକେ ତ ଟିକେ ପାନ୍ ହେଇଗଲେ ତ ତାର୍ ଗାଁଡ଼ ଫାଟି ଯାଏସି ଫ୍ରେଣ୍ଡସ୍। ତମେ ମାନେ ତ ଜାନିଛ ଏକା, ଚାଷ୍ କରବାର୍ କେନ୍ତା ଗାଁଡ଼ ଫଟା ଆର୍ କେନ୍ତା କମା, କେନ୍ତା ଲାଗ୍ସି ଯେ, ଯେନ୍ ଯେ ଚାଷ୍ କରିଛ ସେମାନେ ଏକା ଜାନିଥିବ ହେଲା। ଆର୍ ଇଫାଲେ ବି ଦେଖି ପାରୁଥିବ ପାନ୍ କେତେ ଅଛେ। ଏଛେନ୍କା ତ ପାନ୍ ଟିକେ ଟିକେ ଶୁଖଲାନ, ଇଫାଲେ ବି ପାନ୍ ଏତେ ତୁଡ଼େ ଥିଲା ନିକେଁ, କାଣା କହେମି ଆରୁ କହ। ଦେଖ, ପୁରା ପାଏନ୍ ପୁରା ସବୁଆଡ଼େ ଗାଁଡ଼ ଫାଟି ଯାଉଛେ। ଦେଖି ପାରୁଥିବ, ପାନି ଗାଁଡ଼ ଫାଟି ଯାଉଛେ, ଏତେ ପାଏନ୍ ଆନୁଛେ, ଏତେ ପାଏନ୍ ଆନୁଛେ, ନି କହନା। ଆରୁ ଗୁଟେ କଥା କହେମି ବ, ମୁଇଁ ଏକଲା ହେଇଯାଉଛେଁ, ନାହେଲେ ଏତେ ଭିଡ଼ିଓ ଏତା ଇ ଚ୍ୟାନେଲ୍ ଯେ ତାର୍ ଗାଁଡ଼ ଫାଟି ଯିବା ହେ କି। ପୁରା ଖାଲି ହୁଡ଼ାକୁଦା ଭିଡ଼ିଓ ଇ ଚ୍ୟାନେଲ୍ ଆସ୍ବା। ଆରୁ ମୋର୍ କମେଡି ଚ୍ୟାନେଲ୍ ବି ଅଛେ, ହିନ୍ଦୀ ନେ ମୋର୍ ଟେକ୍ନୋଲୋଜି, ସାଇନ୍ସ ଏନ୍ତା ଭିଡ଼ିଓ ମାନେ ବି ଆଏସି, ତ ସେନେ ବି ମୁଇଁ ଭିଡ଼ିଓ ବନାସି। ଆର୍ କାଣା କହେମି, ବୁର୍ ଛିଡ଼ିଗଲା, ଚିରେ ଉଡ଼ିଗଲା। ଦେଖି ପାରୁଥିବ, ପାନି ତ ପୁରା ଗାଁଡ଼ ଫାଟିଛେ ସବୁଆଡ଼େ। ଦେଖି ପାରୁଥିବ, ପାନିର୍ କଥା ଆର୍ ନାଇଁ କହନ ହେଲା। ପାନି ଏତେ ବର୍ଷା ହଉଛେ ଯେ ଅଲଗା ବର୍ଷ ନେ ତ କେଭେ ବି ଏତେ ପାନି ନି ଆନେ ହେଲା। ଇ ବର୍ଷ ଏନ୍ତା କାଣା ହେଲା ଯେ ନିକେଁ, ରଥ ହେବାର୍ ଆଘନୁ ବି ନିକେଁ ବର୍ଷା ହେଇଗଲା। ଅଲଗା ବର୍ଷ ନେ ହେଲେ ତ ରଥ ନେ ବି ପାନି ନି ଆନେ ହେଲା। ଇଥର ଯେ ଏନ୍ତା ବର୍ଷା ହେଲା, ନି କହନ। ହେ କି ବୁର୍ ଛିଡ଼ିଗଲା, ଚିରେ ଉଡ଼ିଗଲା, କାଁ ବାଣ୍ଟା କରବ। ଆରୁ ତମେ ମାନେ ବି ଯେତେ ଲୋକ୍ ଦେଖୁଛ ନିକେଁ, ମୋ ଚ୍ୟାନେଲ୍ କେ ଟିକେ ସପୋର୍ଟ କର ଆରୁ ସବସ୍କ୍ରାଇବ୍ କର। ମୋର୍ ହାତ୍ ବାଞ୍ଚି ଗଲାନ ତ ହେଥିର୍ ଲାଗି ଏନ୍ତା ଉଲ୍ଟେ ଉଲ୍ଟେ କରି ଧର୍ମି, ଦେଖି ପାରୁଥିବ। ତ କାଁ କର୍ମା, ହାତ୍ ଚିଆଁଲେ ବି ଧର୍ବାକେ ପଡ଼ବା ଏକା। ତ ହେଥିର୍ ଲାଗି କହେସିଁ, ଭିଡ଼ିଓ ବନାବାର୍ଟା ଗୁଟେ ବି ସହଜେ କଥା ନାଇଁ ସେ। ତ ତମେ ମାନେ ବି ଟିକେ ସପୋର୍ଟ କର ଇ ବୁର୍ ଛିଡ଼ିଗଲା ଚିରେ ଉଡ଼ିଗଲା ଆମର୍ ଚ୍ୟାନେଲ୍ କେ। ମୋର୍ ଚ୍ୟାନେଲ୍ର ନାଁ ହଉଛେ ଯେନ୍ଟା କି ମିଷ୍ଟର ପ୍ରିନ୍ସ XYZ 420, 420। ତ ଟିକେ ସପୋର୍ଟ କର ମୋର୍ ଚ୍ୟାନେଲ୍ କେ। ପୁରା ମଜା ମଜା କମେଡି ଆର୍ ଏନ୍ତା ଟିକେ ହୁଡ଼ାକୁଦା ଭିଡ଼ିଓ ଆଏସି। ଯଦି ବି ଖରାପ୍ ଭାବୁଛ ବେଲେ, ଖରାପ୍ ଭାବଲେ ହେଲେ କାଁ କର୍ମା, ମତେ ଯେନ୍ଟା ଭଲ୍ ଲାଗୁଛେ ସେଟା କରୁଛେଁ, ଯାହାର ଯେନ୍ଟା ପସନ୍ଦ। ଆରୁ ମୋର୍ ଭାଇ ୟୁଟ୍ୟୁବ୍ ନେ ଏତେ ପାୱାର୍ ଅଛେ ଯେ ନିକେଁ, ଏତେ ପଇସା ମିଲବା ଯେ ନିକେଁ, ତମେ ଚାହିଁଲେ କେବେ ଭାବି ନି ଥିବ। ତ ପ୍ଲିଜ୍ ୟୁଟ୍ୟୁବ୍ ନେ ତମେମାନେ ବି ଟିକେ ଭିଡ଼ିଓ ବନେଇକରି ଦେଖ, ତାପରେ ତମେ ଜାନିପାରବ ଯେ ତମେ ନିକେଁ ୟୁଟ୍ୟୁବ୍ ନେ ଭଲ୍ ଭିଡ଼ିଓ ଯେତେ ବି ବନ, ଗୁଟେ ବି ଭାଇରାଲ୍ ନାଇଁ ହୁଏ ହେଲା। ଆର୍ ତମେ ଯେତେ ଖରାପ୍ ଭିଡ଼ିଓ ବନାବ, ସେତେ ଜହ ଭାଇରାଲ୍ ହେବା। ଇଟା ମୁଇଁ ପୁରା ଗ୍ୟାରେଣ୍ଟି କଥା କହି ଦଉଛେଁ ତମକେ ମାନକେ ହେଲା। ଆର୍ କାଣା କର୍ମି, ଏକ୍ଲା ଜନେ ହଉଛେଁ ବେଲେକେ ତ ଭିଡ଼ିଓଟେ ବନାବାର୍ ବହୁତ୍ ପ୍ରୋବ୍ଲେମ୍ ହଉଛେ। ଟିକେ ମୋର୍ ସାଙ୍ଗେ ଆର୍ ଜନେ ଦୁଇ ଲୋକ୍ ହେଲେ ନିକେଁ, ଯେତେ ଲୋକେ କହେଲେ ବି ନିକେଁ, କିହେ ନି ମାନବାର୍ ମୋର୍ ସାଙ୍ଗେ ଭିଡ଼ିଓ ବନାବାର୍ ଲାଗି। ନି ମାନଲେ ହେଲେ କାଁ ବୁର୍ଟା, ବୁର୍ ଛିଡ଼ିଗଲା, ଚିରେ ଉଡ଼ିଗଲା, ରୁମ୍ଟେ ଏକ୍ଲା ଭିଡ଼ିଓ ବନାମି, ଯେତେ ବି ବନାମି ହେଲା, ଯେନ୍ତା ବି ବନାମି, ଖାଲି ତମେ ମାନେ ଟିକେ ସପୋର୍ଟ କରବ, ଯେତେ ଲୋକ୍ ବି ଦେଖୁଛ। ତ ଚାଲ ମିଲମା ଆଉ ଗୁଟେ ଭିଡ଼ିଓ ନେ। ଜୁହାର୍, ଜୟ ମା ସମଲେଇ।